ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ସମସ୍ତେ ଠିକ୍ ସେ ଅଛୁ। ଆଜ୍ 2 ଦିନ ଏନ୍ଜୟ ସରିଗଲା। ପୁରୀ, ଭୁବନେଶ୍ୱର, କାଲି ଯାହା ବୁଲବାର କଥା ବୁଲିଦେଲୁ। ଆଉ ଆଜି ବାହାରୁଛୁନ ବଲାଙ୍ଗୀର ଯିବାର୍ ଲାଗି। ଇହାଦେ 9 ବାଜିଲାନ। ଆଉ ଇହାଦେ ମୁଇଁ ତ ରେଡ଼ି ହେଇଗଲିନ ଗାଧି ଗୁଧା କରି, ଆଉ ଦୁଇଟା ଶୁଇଛନ୍ ତାଲି। ଇଶା, ରିଶା, ବାକି ସବୁ ନାନୀ ମାନେ ବି ସବୁ ରେଡ଼ି ହେଲେନ, ସମସ୍ତେ ନିଜର ନିଜର ରୁମ୍‌ରେ। ଆଉ ଇଟା ସବୁ ଭରାଭରି ପ୍ୟାକିଂ ସରଲାନ, ଇହାଦେ ଚେକ୍ ଆଉଟ୍ କରମୁ, ଆଉ ତାପରେ ବଲାଙ୍ଗୀର ବାହାରମା। ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ବାଟେ ଆମର ଭୁଜି ଅଛେ, ଭୁଜି କରି କରି, ଭୁଜି ଖାଇ କରି ଯିବାର ଅଛେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ବହୁତ ମଜା କରବାର ଅଛେ। ଆମର ଦଶପଲ୍ଲା ଜଙ୍ଗଲରେ ଆମେ ଭୁଜି କରମୁ, ପିକନିକ୍। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ନା। ଜଲ୍ଦି ଜଲ୍ଦି ଟିକେ ମୁଇଁ ସବୁ ଇଟାକେ ଉଠାସି, ବ୍ରସ୍ କରାସି। ଆଉ ଇଶା ତ ଏଟା ଉଠଲାନ। ଆଉ କିଏ କିଏ ବାହାରଲେନ ଯେ ବି ଦେଖିମି ଯାଏସି। ଆଉ ବହୁତ ମଜା ଲାଗଲା, 2 ଦିନ ମସ୍ତ ଲାଗଲା, ସରିଗଲା। ତାପରେ ଇହାଦେ ପାଠ ପଢ଼ା ଛୁଆମାନଙ୍କର ଷ୍ଟାର୍ଟ। କାଁ କର୍ମା, ବେଶୀ ଦିନ ତ ରହି ନି ହୁଏ ଘର ଦୁଆର ଛାଡ଼ି କରି, ସେଥିର୍ ଲାଗି 4 ଦିନ ମାତ୍ର ଏନ୍ଜୟ ଥିଲା, ସରଲା। ଏଥିରେ ଅଲଗା ଗୋଟେ ଇଏଟେ ଆଣ। ଅଛି। ଆଉ ଗୋଟେ ବ୍ରଶଟେ ସେଥିରେ ରଖ। ଘରେ ଅଛି। ଇଟା ସରିଗଲା ନା। ଆରେ ବସେଇ ଦିଅ। ପିଠା ଅଛେ। ଗୁଲଗୁଲା, କାକରା, ପିଠା। ପୁର ଦେଲାଟା? ଗରମ ଅଛି ପୁରା। ତରକାରୀ। ଆଉ ତରକାରୀ ଫରକାରୀ ନାଇଁ? ଡାଲମା ଦବନି? କାମ କରବା ପରେ। ଭୁବନେଶ୍ୱରରେ ଆମକୁ କାହିଁ ନି ନେଲେ, ଏସ୍ପ୍ଲାନେଡ଼ରେ ଆମକୁ 2-3 ଘଣ୍ଟା ହେଇଗଲା। ଦେଖ, ମହାପୁରୁ ଦେଖଲା, ନମସ୍କାରଟେ କଲା। Very good. ଜୟ ମାତା ରାନୀ। ବେଲେ ଇଟା ଦଶପଲ୍ଲାରେ ଇନେ ଅଟକିଛୁଁ। ଇଟା ଗୁଟେ ସିଟି ବଜାର ମେଟ୍ରୋ। ଇନେ ଚାଲ ହେଲେ କାଣା କାଣା ଘିନ୍ମା ବୋଲିକରି, ନାନୀ ମାନେ ଆଇଛନ୍, ତାକର୍ ଛୁଆମାନଙ୍କର୍ ଲାଗି କିଛି ନି ଆନିଦେଇ ବୋଲବେ ବୋଲିକରି ଇନକେ ଆସ୍ଲୁ। ଓ ବେଟା, ହଁ, ତମେ କାଣା ଘିନବ? ଡ୍ରେସ୍ ଘିନବ? ଓକେ, ଚଲୋ। ନେ। ମୁଇଁ ନି ଯାଇପାରେ, ମତେ ତୁଇ ଟ୍ରାଏଲ୍ କରୁ, ହଁ। ଇଟାକେ ନେଇକରି ଯା, ଟ୍ରାଏଲ୍ କରେ। ହାଁ? ନେ। ମାମା ପଲେଇ ଆ ବେଟା। ଅଛେ କାଁ ଭଲଟା ମାନେ? ହଁ, ହଁ। ଏ ନାନୀ, ଦେଖ ଏଇଟା। 299ରୁ ଆରମ୍ଭ, ଏଇଟା 500 ଟଙ୍କା ଦୁଇଟା ସେଟ୍ ଆଜ୍ଞା ହେଲେ। ହଁ, ଏଇଟା ସେଟ୍। ଏଇଟା ଖାଲି କୁର୍ତ୍ତି ମାନେ, 299। ନା, ନା, ଏଇଟା ଏଇ ପ୍ୟାଣ୍ଟ ଅଛି। ହଁ, ଅଛି ଯେ ଦେ। ଓ ମା, ଓ ମା। ନବ ହେଟା? ତମ ଡ୍ରେସ୍ ନେବ ପରେ? बैग? क्या? बैग। ବ୍ୟାଗ୍ ନେବ? ତ ଏଇନେ ଯାହା ହଉ ଭଲ୍ ଭଲ୍ଟା ମାନେ ଅଛେ ହେଲା, ମନକେ ପାଉଛେ। ହେଟା ନି ଯା ଇଆଡ଼ା। ଇଆଡ଼େ ଆ। କାହାର ଲାଗି ନେବ ହେଟା? କିଛି ନାଇଁ। ନି ଯା ହାଡ଼ିକେ। ଇନେ ନିକେ ଦେଖଲୁ ହେଟା ମଜବୁରି ଥି ନେବାର୍ କଥା ନ, ନାଇଁ ହେଲେ ଆମର୍ ବିଶାଲେ ଯାହା ମିଲସି ସେମ୍ଟା ଏକା। ଆଉ ତଥାପି ମୁଇଁ ତ କିଛି ନି ନେଇ, ଇଶା ତାର୍ ସାର୍ଟ ଦୁଟା ଗେଞ୍ଜି ଦୁଟା ନେଲା, ବାକି ସମସ୍ତେ ଏଟା କିଏ ଡ୍ରେସ୍, କିଏ କାଣା କୁର୍ତ୍ତି, କିଏ କାଣା ସବୁ ଘିନୁଥିଲେ। ଆଉ ଏଇଟା ନିକେ ମ୍ୟୁଜିକ୍ ବାଜୁଛେ ବୋଲିକରି ଦେଇ ଦଉଛେଁ, ଭଏସ୍ ଓଭର୍ ଦେଇ ଦଉଛେଁ। ଦେଖୁଛନ୍ ରିଶାର ଭିଡ଼ିଓ ମାନଙ୍କୁ ନା ମନିଟାଇଜ୍ ହଉଛେ, ନା କମେଣ୍ଟ ଦେଇ ହଉଛେ, ସବୁ ଅଟୋମେଟିକ୍ ସିଆଡ଼ୁ ଏକା ବନ୍ଦ ହେଇଯାଉଛେ। ମୁଇଁ ହେଲେ କାଁ କରିପାରମି? ବାକି ତ କାଁ କର୍ମା, ଛୁଆର ଟା ତ ଛାଡ଼ବାକେ ହିଁ ପଡ଼ବା। ଯେନ୍ଟା ମାନେ ଭିଡ଼ିଓ ବନେଇଛେଁ, ସେ ପଇସା ଆସୁ ନି ଆସୁ ମତଲବ ନାଇନ। ସେଥିର୍ଲାଗି ବୋଲି କାଲିର୍ ଭିଡ଼ିଓ ବି ମୁଇଁ ହେଟା ଅପଲୋଡ଼ କରିଦେଲି। ଆଉ ସେଥିରେ 2 ଦିନ ହେଲାନ କମେଣ୍ଟ ବି ବନ୍ଦ କରିଦେଇଛେ ୟୁଟ୍ୟୁବ୍। ତାପରେ ଇଟା ଦେଖୁନ୍, ଇଟା ପଲେଇ ଆସ୍ଲୁନ ପିକନିକ୍। ଇନକେ ଆମେ ଇଟା କୁଆଁରିଆ ଡ୍ୟାମ୍, ଦଶପଲ୍ଲା, ଯେନ୍ ମାନେ ଇଆଡ଼ର୍ ଜାନିଥିବେ। ତ ଆଉ ଇଟା ଦେଖୁନ୍, ଇଟା ରନ୍ଧା ବଢ଼ା କରିକିରି ଆମର ବାଟ ଦେଖୁଛନ୍। ଭଗବାନ, ଆମକୁ ଖାଇ ପିଇ ବି ନି ଦେଲେ, ଆଗକେ ଦେଖିବେ କେତେ ମଜା କରିଛନ୍ ଯେ ପୁରାପୁରି ସେ ରିଶାକେ ଉଠେଇ ନେଇଯିବାର ବେଲ୍ ନି। ତାପରେ ଇଟା ଅଧା ଆମର୍ ତାଙ୍କର୍ ସାଙ୍ଗମାନେ ନି ସକାଲୁ 7 ବଜେନୁ ଇଟା ଆସିକରି ଇନେ ରନ୍ଧା ବଢ଼ା କରିକରି ଆମର୍ ବାଟ ଦେଖୁଥିଲେ। ଆଉ ଆମେ ଲେଟ୍ରେ ବାହାରଲୁ, ଲେଟ୍ରେ ବାହାରିକି ଇହାଦେ ପାଖାପାଖି 2 ବାଜିଗଲାନ, 2 ବାଜିଲାନ। ତାପରେ ଡ୍ୟାମ୍ ଟିକେ ବୁଲାବୁଲି କରମୁ। ଆଉ ଏଇଟା ଜଷ୍ଟ ଆସିଛୁ ଡ୍ୟାମ୍, ଏଇଟା ହେନ୍ତା ଛୋଟିଆ ଡ୍ୟାମ୍ଟେ ଅଛେ, ତ ବର୍ଷା ଦିନ ନି ହେବାର୍ ତାଲି, ଖରା ଦିନ ବେଲେ ପାଏନ୍ ବି କମ୍ ଅଛେ। ତ ଏଇଟା ବହୁତ ବଢ଼ିଆ ଜାଗା ହେଇଛେ, ବାକି ମାକଡ଼ ମାନେ ପ୍ରବଳ। ଆଉ ମଟନ୍ ହେଇଛେ, ଭାତ୍, ଖଟା, ଆଉ କାଁ କାଣା ହେଇଛେ ଆଗକେ ଆପଣମାନେ ଦେଖିବେ। ତାପରେ ଏଇଟା ଆମେ ଦେଖିଗଲୁ ଡ୍ୟାମ୍, ଯେ ସେଆଡ଼େ ଯେନ୍ ବନ୍ଧା ହେଇଛେ ସେ ଡ୍ୟାମ୍କେ, ତ ଗାଡ଼ିରେ ଏକା ଯାଉଛୁ। ବାକି ମସ୍ତ ଜାଗା ହେଇଛେ, ପିକନିକ୍ ସ୍ପଟ୍ଟା ପୁରାପୁରି। ଆଉ ବହୁତ ଦିନୁ ଏନ୍ତା ଭୁଜି ଭୁଜା ବି ନି କରିଥି, ବହୁତ ମଜା ଲାଗଲା। ସବୁଥିରୁ ମତେ ବିଶ୍ୱାସ କରୁନ୍, ପୁରୀରେ ଭଲ୍ ଲାଗଲା, କାଲିଆକେ ଦର୍ଶନ କରି କରି, ଆଉ ସେକେଣ୍ଡ ଇଟା ଭଲ୍ ଲାଗଲା। ଆଉ ଆଜି ତ ପୁରାପୁରି ମସ୍ତ ଲାଗଲା। ଆଉ ଏନ୍ତା ମଟନ୍ ରାନ୍ଧିଥିଲେ ଆମର୍ ବବା, ବାପରେ ନି କହନ୍ ନା, ଯେନ୍ତା ମଟନ୍ ଟେଷ୍ଟି ଯେ, ବହୁତ ବଢ଼ିଆ ରନ୍ଧା ବଢ଼ା କରସନ୍। ଆଉ ଏଇଟା ଯାଉଛୁଁ ଡ୍ୟାମ୍ ଦେଖି, ଚାଲୁନ୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଦେଖୁନ୍। ଦିଅ, ଫୋନ୍ ଦିଅ। ଦିଅ, ଦିଅ। ଦିଶଲେ ତ କାଁ କରସୁଁ? କୁଆଁରିଆ, କୁଆଁରୀ। ହଁ, ଡ୍ୟାମ୍ ବନ୍ଧା ହେଇଛେ ଆଉ। ବୁଲି ବୁଲି ଆଡ୍ଡା ମାନେ କେନ୍ ଜାଗାରେ ଆଡ୍ଡା ନାଇଁ ନ ବଲ। ପହେଲେ ଶୁଣ ତ ବୋ, ତମେ ବସ, ତମେ ଶୁଣ ତ, ଇଟା ସବୁ ସାମାନ ଅଛେ, ହେଲା? ତମେ ତମର କର, ତୁମର ଖାନା ପିନା କର, ହେଲା? ଆମେ ଗାଧି ଯାଉଛୁ ଟିକେ। ଏକା ସାଙ୍ଗେ ତ ଖାଇମା ଆର୍ କାଁ, ଏକଲା ଖାଇଦେମି କାଁ ଲାଗ୍ବା? ତୁମେ ଗାଧିକି ଆସ। କେ ଜାନେ? କେନେ ଥିଲେ, 100ଟା ପଲେଇ ଆଇଲେନ ମାକଡ଼ ମାନେ। ହଁ। ଚଷମା ନେଇ ଯିବା ଜାନବ ନ। ଆରେ ଦେ, ବଡ଼ ମାକେ ଦେ। ବାଛି ବାଛି ଦୁଇ ତିନି ପିସ୍। Mushroom, mushroom. Mushroom ନି ଆନି? ଘାଟ ଆର୍ ତ ଇଟା ନା ହେଇଥିଲା। କିଏ ମସରୁମ୍ ଆନବା ଲାଗି କହିଥିଲା? କିଏ? ମସରୁମ୍ ନି ଆନି। ହଁ, ଚାଲ, ଯେନ୍ତା ଅଛି କର। ଆରେ ଭାଇ, ଘାଣ୍ଟ ତରକାରୀ ପାଇଲୁ, ଦାଇଲ ପାଇଲୁ ଆର୍ ଭୁଜା ପାଇଲୁ। କିଏ ଏନା ମୌସମ ପାଇମା କେଁ? କିଏ ଜାନେ? ଦେଖିଲୁ ଆମେ। ଏ ଦେ, ଆଖି ଦେଖୁଛନ୍ ପୁରା ସମସ୍ତେ। କିଏ ରେ? ମାଙ୍କଡ଼ ମାନେ ପାଗଳ ହେଇଗଲେନ। ଦେଇ ସାଇଲେନ କେଁ? ପଡ଼ବା ତ ଇଆଡୁ ଖାରେ ଗୋଧ। ଟ୍ରାକ୍ଟର ବାଲେ କୋଟା। ଓକେ। ବଡ଼ ବଡ଼ ମାଙ୍କଡ଼ ମାନକେ ଡରେ ମରଛନ୍। ମାଂସ ଦିଅ, ସାଧା ମାନେ ଦେଇଦିଅ। ଏଇ ତ ଜହ ଖାଇ ଦେଇଛେ ବୁଆ ଆସିକରି। ଡନ୍ ବାଇ। ତାପରେ ସମସ୍ତେ ଖାନା ପିନା କଲେ। ତାପରେ ଇମାନେ ନିକେ ହେଟା ମାଝି ଯାଇଛନ୍, ଡେକ୍ଚି ପିତଲ ଧରିକରି, ହେ ପାଖରେ ଯେନ୍ ଡ୍ୟାମ୍ ଅଛେ, ହେନକେ ମାଝି ଯାଇଛନ୍। ଆଉ ଇଟା ଗାଡ଼ି ଆନିକରି ଇଟା ଗୀତ ଲଗା ହେଲାନ, ଯେହେତୁ ଡେଗ୍ ନିନ, ତ ଏଇଟା ନାଚବାର୍ ଲାଗି ନାଚ ବୋଲୁଥିଲେ ଯେ ନିକେ। ଆଉ ପୁରାପୁରି ଇହାଦେ ଆମକୁ 4:30 ଇନେ ବାଜିଗଲାନ। ତାପରେ ଫେର୍ ବଲାଙ୍ଗୀର ବି ଯିବାର ଅଛେ, ଯେନ୍ତା ହେଲେ ବି 4 ଘଣ୍ଟା ଲାଗ୍ବା ଏକା। ବେଲେ ଚାଲ ଚାଲ ଜଲ୍ଦି ଜଲ୍ଦି ବାହାରୁ ବୋଲୁଥିଲୁ। ଆଉ ହେଟା ଟିକେ ଦାଦା ମାନେ ନଚା ନୁଚି କରୁଥିଲେ। ଆଉ ତାପରେ ସରିଲା ମଜା, ଆଉ ବଲାଙ୍ଗୀର ପଲାମୁନ। ତାପରେ ଫେର୍ ରନ୍ଧା ବଢ଼ା, ଫେର୍ ଘେ ସେ ଡେଲି ଲାଇଫ୍ ଷ୍ଟାର୍ଟ, ଛୁଆମାନଙ୍କର ପାଠ୍ ପଢ଼ା। ଏଇଟା ତ ରିଶାର ବି ଆଡମିସନ୍ କରମୁ ବୋଲି ଭାବିଛୁଁ, ଦେଖୁଁ କାଣା ହଉଛି ଯେ। ଆଉ ଏଇଟା ନାଚି ଦେଖୁନ୍, ଏଇଟା ମଜା କରିଦଉଛନ୍ ସମସ୍ତେ। ଆଉ ଆମର୍ ସବୁ ଭିଡ଼ିଓ ମାନେ କେନ୍ତା ଲାଗଲା ଯେ କହେବେ। ଇଟା ତ ସରିଗଲା, ତାପରେ ଘରର୍ ଭିଡ଼ିଓ ମାନେ ଏତକର୍ ଦେଖିବେ, ଫେର୍ କେନ୍କେ କେଭେ ଆସ୍ମୁ ଯେ କିଏ ଜାନେ। ତାପରେ ଆମକୁ ତ ବହୁତ ମଜା ଲାଗ୍ଲା। ଆଉ ଏନ୍ତା ଫ୍ୟାମିଲି ଦୁଇ ଚାରିଟା ଗଲେ ହି ଭଲ୍ ଲାଗ୍ସି, ଏକ୍ଲା ଏକ୍ଲାରେ କେନେ ମଜା ବି ନାଇଁ ଲାଗେ। ଆଉ ଇଟା ଦେଖୁନ୍, ବାଧ୍ୟ କରୁଥିଲେ ନାଚ୍ବାର୍ ଲାଗି ଯେ ନିକେ, ଇଟା ଦେଖୁନ୍ କେନ୍ତା ନଚା ନାଚୁଛନ୍ ଯେ ବାପରେ। ଆମର୍ ରସ ତ ନି କହନ, ତାକର୍ ଏଟା ରସ ଜାମୁ ଡାଲି ଏକା ଲଗା ହେଇଛେ, ଆଉ ତାକର୍ ନାଁ ବି ରଶ୍ମି, ମୋର୍ ନାଁ ବି ରଶ୍ମି। ରଶ୍ମି ରଶ୍ମି ବେଲେ ନିକେ ବାକି ନାନୀ ମାନେ ତାକୁ ରସ ରସ ବୋଲସନ୍। ବେଲେ ତା ଖେଚଡ଼୍ ଥି ମଜା ମଜଲିସ୍ ଚାଲିଛେ ଇଟା ଆମର୍। ଆଜି ନିକେ ମଟନ୍ ବହୁତ ଟେଷ୍ଟି ଲାଗୁଥିଲା। ଭାତ୍, ମଟନ୍ ଆଉ ଖଟା ରାନ୍ଧିଥିଲେ, ବାକି ନିକେ ଆର୍ ନାନୀ ଦୁଇଟା ନି ଖାନ୍ ସେମାନେ, ତାକର୍ ଲାଗି ହେଟା ଛତି ନୁରି ଗଲେ ଯେ ନିକେ ଛତି ନି ପାଇଲେ। ଆଉ ହେଟା ତରକାରୀ ଆଉ ଚିପ୍ସ ଆଉ ଡାଲି ହେଟା ଆନି ଦେଇଥିଲେ। ଆଉ ବାକି ମାନେ ସମସ୍ତେ ହେଟା ମଟନ୍ ଖାଇଲୁ। ଆଉ ଦେଖୁନ୍ ବବା ଆମର୍ ରେଡ୍ କଲର୍ ଗେଞ୍ଜି ବାଲା, ହେଟା ଏକାର ମଟନ୍ ରାନ୍ଧୁ ଆମର୍। ବହୁତ ବଢ଼ିଆ ରନ୍ଧା ବଢ଼ା କରସନ୍। ଯେନେ ବି ଭୁଜି ଭୁଜା ହେଲା, ଇମାନେ ମାନେ ନିକେ ଯେବେ ବି ଭୁବନେଶ୍ୱର ଆଏସନ୍ ନିକେ, ଗାଡ଼ିରେ ନିକେ ତାକର୍ ଡେକ୍ଚି ପିତଲ ଆଉ ଗ୍ୟାସ୍ ପ୍ରେସର କୁକର ରଖିଥିସନ୍। ବେଲେ ଟିକେ ମଉକା ମିଲଲେ ନିକେ ଭୁଜି ଭୁଜା କରି କୁରା କରି ପୁରା ଜାନା ଆନା ଟାଇମ୍ରେ ନିକେ ମଜା ମଜଲିସ୍ କରି କରି ଯାଏସନ୍। ତ ଇଟା ବି ଆମେ ବି ବାହାରି ଗଲୁନ ବଲାଙ୍ଗୀର ଯିବାର୍ ଲାଗି, ଆଉ ଆମକୁ ଲାଗ୍ବା ତାହେଲେ 4 ଘଣ୍ଟା। ଆଉ ଇହାଦେ ଦେଖୁନ୍, ଇଟା ରାଏତ୍ ହେଇଗଲାନ, ଇଟା ଆମେ ପହଞ୍ଚି ଗଲୁନ ସୋନପୁର ପାଖାପାଖି। ଇଟା ରାଏତ୍ 8 ହେଇଗଲାନ, 8 ନାଇଁ, 7 ହେଇଗଲାନ, 7, 8, 8:30 ବଜେ ତକ୍ ଆମେ ପହଞ୍ଚି ଯିମୁ। ବହୁତ ଜଲ୍ଦି ପହଞ୍ଚି ବି ଗଲୁ। ଆମେ ତ ସେନୁ 4:30, 5 ବଜେ ବାହାରିଛୁଁ, ବେଲେ 3 ଘଣ୍ଟା ଲାଗଲା, 3, 3.5 ଘଣ୍ଟା ଲାଗଲା। ଆଉ ଏଟା ପଲେଇ ଆସ୍ଲୁନ, ଆଉ ବହୁତ ଖରାପ ବି ଲାଗୁଛେ। ବହୁତ ମଜା ଲାଗୁଥିଲା ଏକା ସାଙ୍ଗେ ବୁଲାବୁଲି କରବାର୍ ଲାଗି। ତାପରେ ଇହାଦେ ନିକେ ହେନ୍ତେ ହେନ୍ତେ ଆମେ କାହିଁ ବେଶୀ ଯାଉନି, ଆପଣମାନେ ଦେଖୁଛନ୍ ଘରେ ଏକା ସବୁବେଲେ। ଖାଇ ଖୁଆ ପଲାମୁ। ତ ଇଟା ଆମର୍ ବଲାଙ୍ଗୀର ଆମେ ପହଞ୍ଚି ଗଲୁନ। ଆଉ ଇଟା ଦେଖିପାରୁଥିବେ, ଆମର୍ ବଲାଙ୍ଗୀର ବି ଆସିଗଲା। ଆଉ ନିକେ ଇଟା ନାନୀମାନଙ୍କୁ ସମସ୍ତଙ୍କୁ ଯାର୍ ଯାର୍ ଘରେ ଛାଡ଼ମି, ତାପରେ ଫେର୍ ଘରକେ ଯିମୁ। ଆଉ ଇହାଦେ ଇଟା 8:15 କି 8:20 ଆଡ଼େ ହେଇଛେ, ଯେନ୍ଟାକି ଆମେ ବହୁତ ଜଲ୍ଦି ପହଞ୍ଚି ଗଲୁ। ଆଉ ମୁଇଁ 10 ବାଜବା ବୋଲି ଭାବୁଥିଲି। ଆଉ ଏଟା ଘରକେ ବି ପହଞ୍ଚି ଗଲୁନ, ତ ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍। କେନ୍ତା ଲାଗଲା ଯେ ଭିଡ଼ିଓ କମେଣ୍ଟ କରବେ, ଯଦି କମେଣ୍ଟ ଅନ୍ ହେଲା ବେଲେ। Bye bye.